ପିଲାମାନେ। ହଁ କକା। ବାବୁ, ମୁଇଁ ସବୁଦିନ ଏ ବାଟେ ଯାଉଛେଁ ଯେ, ପିଲାମାନେ ତ ଇନୁ ବସିକରି ଘିକି ଯାଉଥିସ। ଆଜ୍ କେନ୍ତା ଏତ୍କି ଦୁମନା ହେଇଛ ବୋ? ଆର୍ ଝୁରମରା ସେ ରାଜକୁଲି ପତର ବାହିର ବସିଛ ସବେ ଯେ? କାଁ କହେମୁ କକା, ଛାଡ଼। ସେ ଢୋଲୁ ଦାଦା ମଲା ଦିନୁ କିନି, ହଁ, ମୋବାଇଲ କେ ଦେଖବାର୍ ବି ନା ଲାଗବାର୍ ବୋ। ଯେ ଆମକୁ ହସଉଥିଲା ଏତ୍କି, ସେ ତ ଏ ଦୁନିଆ କେ ଛାଡ଼ି କରି ପଲେଇଗଲା, କାହା ଲାଗି ହସମୁ କିଛି କି ଯାମୁ। କାଁ କରବୁ ବୋ ଦଦା? ହେଁ? ଇ ଢୋଲୁ ମଲା ଦିନୁ ପୁରା ନା କହ ବୋଝ ପାଗଲ ବାଗି ଲାଗି ଯାଉଛି ବୋ। ହେଁ? ସତ୍ ବୋ? ହଁ ଦଦା। ପିଲାମାନେ, ଦୁଖମନା ହେବାର କିଛି ନାଇଁ ନ ବୋ। ଢୁଲୁ ମରି ଯାଇଛେ, ହେଲେ ଆମର୍ ଦିଲ୍ ଭିତରେ ଜିନ୍ଦା ଅଛେ। ହେନ୍ତା ଦୁଖମନା ନାଇଁ ହବ ରେ ପିଲାମାନେ। ବାପରେ, ମୁଇଁ ଯେଁ ଯେଁ ଦେଖୁଛେଁ, ଡୋଲୁ ଭାଇର୍ ଲାଗି ସଭେ ଭାଲି ଭାଲି ହେଇ ମରି ଯାଉଛନ୍। ମୁଇଁ ତ ଏତ୍କିଟେ କବିତା ଲେଖ୍ଲିନ, ପୁରାଣ କବିତା, ଦେଶାତ୍ମବୋଧ କବିତା, ହାସ୍ୟ କବିତା, ବ୍ୟଙ୍ଗ କବିତା। ତ ଆଏଜ୍ ମୁଇଁ ଡୋଲୁ ଭାଇର୍ ଲାଗି କାଁ ହେଲେ ଏ କବିତାଟେ ନି ଲେଖ୍ମି? ନିଶ୍ଚୟ ଲେଖ୍ମି, ଜରୁର ଲେଖ୍ମି। ମୋର୍ ମା ସମଲେଇ ପାଁ ତଲେ ମୁଡ଼ିଆଟେ ମାରୁଛେଁ। ମା ମାଉସୀ, ବଡ଼ ବଡ଼ଖା, ସିଆନ୍ ସୁଜନ, ଗୁରୁଜନ ଶଙ୍କର ପାଁ ତଲେ ମୁଡ଼ିଆଟେ ମାରୁଛେଁ, ପାହେଁ ପଡୁଛେଁ, ଉଲଗି ହଉଛେଁ। ମୁଇଁ ଯାହା ଦେଖଲି, ଆମର୍ କୋଶଲ ମାଟି ସବୁ ପିଲା ଟୁକେଲ୍ ମାନେ ଆମର୍ ଡୁଲୁ ଭାଇ ମରିଯିବାର୍ ଲାଗି କେତେ କେତେ ଦୁଖମନା ହଉଛନ୍। ମୁଇଁ ବି ଦୁଖମନା ହଉଛେଁ, କାନି ପକଉଛେଁ। ତ ସେ ଡୁଲୁ ଭାଇ ଲାଗି ମୁଇଁ ଗୁଟେ କବିତା ଲେଖିଛେଁ। କୋଶଲ ମାଏଟ୍ ଝୁରୁଛେ ରେ ଡୋଲୁ ଭାଇକେ, କୋଶଲ ମାଏଟ୍ ନୁରୁଛେ ରେ ଡୋଲୁ ଭାଇକେ। କୋଶଲ ମାଏଟ୍ ଝୁରୁଛେ ରେ ଡୋଲୁ ଭାଇକେ, କୁଇଲି ଝୁରସି ଯେନ୍ତା ଆମ୍ ଡାହିକେ, କୁଇଲି ଝୁରସି ଯେନ୍ତା ଆମ୍ ଡାହିକେ। ନାଇନ କାହାରି ହସି, ନାଇନ କାହାରି ହସି, ଦୁଖ ମନେ ସଭେ ବସି, ନାଇନ କାହାରି ହସି, ଦୁଖ ମନେ ସଭେ ବସି, କିହେ ନାଇଁ ଦେଖବାର୍ ଆରୁ ମୋବାଇଲ ଫୋନ୍ କେ। କୋଶଲ ମାଏଟ୍ ଝୁରୁଛେ ରେ ଡୋଲୁ ଭାଇକେ, କୋଶଲ ମାଏଟ୍ ନୁରୁଛେ ରେ ଡୋଲୁ ଭାଇକେ। କାନ୍ ଫୁସ୍କି ମରା ମୁରି, ଡୋଲୁ କମେଡି ଦେଖି କରି, କାନ୍ ଫୁସ୍କି ମରା ମୁରି, ଡୋଲୁ କମେଡି ଦେଖି କରି, ଏକାଶେ କନ୍ଧେଇ ଯେନ୍ତା ମୁହିଥିଲା ଗୋବର ନାରୀ। ଆର୍ ଭାବି ଭାବି ଜର୍ ହେଲା, ଭାବି ଭାବି ଜର୍ ହେଲା ଆମର୍ ସୁରୁ ନନୀକେ। କୋଶଲ ମାଏଟ୍ ଝୁରୁଛେ ରେ ଡୁଲୁ ଭାଇକେ, କୋଶଲ ମାଏଟ୍ ନୁରୁଛେ ରେ ଡୋଲୁ ଭାଇକେ। ଇ ଯେନୁ ଅଛୁ ଡୋଲୁ ଭାଇ, ଭଲେ ଭଲେ ଥା ତୁଇ, ହସିର୍ କଥା କହ ଆମକୁ ସରଗପୁରେ ଥାଇ ତୁଇ। ହସିର୍ କଥା କହ ଆମକୁ ସରଗପୁରେ ଥାଇ ତୁଇ। ଭକତି ରଖିଥାମା, ଭକତି ରଖିଥାମା ସମଲାଇକେ। କୋଶଲ ମାଏଟ୍ ଝୁରୁଛେ ରେ ଡୋଲୁ ଭାଇକେ, କୋଶଲ ମାଏଟ୍ ନୁରୁଛେ ରେ ଡୋଲୁ ଭାଇକେ। ଧନ୍ୟବାଦ। ଜୟ କୋଶଲ, ଜୟ ମା ସମଲେଇ। ଚାଷୀ କବି ନବୀନ ଦାସ।